ସୋ, କେନ୍ତା ଅଛ ବନ୍ଧୁମାନେ? ତ ଆଜି ଗୁଟେ ମୁଇଁ ତମକେ ଫିଲ୍ମ ଗୁଟେ ସଜେସନ୍ କରବାକେ ଚାହୁଁଛେଁ। ସେ ଫିଲ୍ମ ହଉଛେ ହଲିଉଡ଼ର ଫିଲ୍ମ ଗୁଟେ। ତ 10 ଆଉଟ୍ ଅଫ୍ 10ରୁ 7.2 ରେଟିଂ ପାଇଛେ ଫିଲ୍ମ। ଆରୁ ଫିଲ୍ମର ନାଁ ହଉଛେ ମୋଷ୍ଟ ଡେଞ୍ଜରିୟସ୍ ଗେମ୍। ତ ଇଟା 2020 ନେ ରିଲିଜ୍ ହେଇଥିଲା ଏ ଫିଲ୍ମ। ଆରୁ ଇ ମୁଭିକେ ମୁଇଁ ସଜେସନ୍ କାଁଜେ କରୁଛେଁ କି ନାଇଁ ଭାଇ, ତମେ ଯେନ୍ ଫ୍ରି ଫାୟାର ନେ ଯେନ୍ ଗେମ୍ ନାଇଁ ଖେଲୁଛ କି ଭାଇ, ହେନ୍ତା ଗେମ୍ ନାଇଁ ସେ। ଫିଲ୍ମ ନେ ଦେଖାସି ଯେ ନାଇଁ କେ ଭାଇ, ପୁରା ଗୁଟେ ଲାଇଫ୍‌କେ ଡେଞ୍ଜରିୟସ୍ ଜୋନ୍‌କେ ସେ କରି ନେଇସି। ଗୁଟେ ଲାଇଫ୍ ଗୁଟେ ଏନ୍ତା ଗୁଟେ ଟାଇମ୍ ଆଇସି ଯେ ନାଇଁ କେଁ, ସେ ଟାଇମ୍ ନେ ପୁରା ହିରୋ କିଛି କରି ନାଇଁ ପାରେ। ତମେ ନିଜେ ଦେଖବ ଫିଲ୍ମକେ ନାଇଁ ବୋଲେ, ତମେ ନିଜେ ଥିଲା ଭଲ୍ ଲାଗ୍ବା ସେ ଫିଲ୍ମ ନେ। ବୋଲେ ଫିଲ୍ମଟା ହେନ୍ତା ହିସାବେ ସେ ଡାଇରେକ୍ଟର ବନେଇଛେ। ଆର୍ ମସ୍ତ ଲାଗଲା ଭାଇ। ଯେତେ ବଲିଉଡ୍ ହଉ, ହଲିଉଡ୍ ହଉ, ଅଲିଉଡ୍ ହଉ, ଇ ଶଲା ମାନେ କେବେ ନାଇଁ ବନେଇ ପାରନ୍ ହେନ୍ତା ଫିଲ୍ମ। ତାର୍ ଜୀବନ ମରିଗଲେ ବି ସେମାନେ ନାଇଁ ବନେଇ ପାରନ୍ ହେନ୍ତା ଫିଲ୍ମ, ମୋର୍ ଜାନବାର୍ ହିସାବେ। ଆର୍ ହେନ୍ତା ଫିଲ୍ମ ମୁଇଁ ଦେଖବାର୍ ବି ନାଇଁ, ବଲିଉଡ୍ ନେ ନାଇଁ ଦେଖବାର୍। ହଁ, ସାଉଥ୍ ନେ ଟିକେ ରଜେ ଚଲବା, ଯେନ୍ତା କି ପ୍ରଭାସ ବାହୁବଲି ଚଲବା, ସେଟା ହଉଛେ ହିଷ୍ଟୋରିକାଲ ଫିଲ୍ମ ବାଲା, ବାକି ହେନ୍ତା ଫିଲ୍ମ ନାଇଁ ବନେଇ ପାରନ୍, ଯେନ୍ତା ହିସାବେ ଡେଞ୍ଜରିୟସ୍ ଖିଲାଡ଼ି ମୁଭିକେ ଯେନ୍ତା ସ୍କ୍ରିନ୍ ପ୍ଲେ, ଡାୟଲଗ୍ ଆର୍ ଯେନ୍ତା ହିସାବେ ସେ କ୍ୟାପଚର୍ କରିଛନ୍ ସ୍କ୍ରିନ୍‌କେ, ଆର୍ ସେ ହିରୋ ଯେନ୍ତା ହିସାବେ ବାହାରୁଛେ ସେ ଫିଲ୍ମ ନେ, ଆରୁ ତାର୍ ଷ୍ଟୋରି ଲାଇନ୍ ଯେନ୍ତା ଅଛେ, ପୁରା ଷ୍ଟୋରି ଲାଇନ୍ ଷ୍ଟ୍ରଙ୍ଗ ଅଛେ। ସେଟା ଦେଖବ ବୋଲେ ମାଇଣ୍ଡ ପୁରା ଛନେ ଗଲେ କାମ୍ ନାଇଁ ଦିଏ ଯେ କାଣା ଆକ୍ଚୁଆଲି ହେଲା ବୋଲିକରି ସେ ଫିଲ୍ମ ନେ। ଷ୍ଟୋରି କଥା କହୁଛେଁ, ଯଦି ଷ୍ଟୋରି ବେଶୀ କହିଦେବ ବୋଲେ ତମେ ଜାନବ ଆର୍ ସେ ଫିଲ୍ମ ନାଇଁ ଦେଖିଯାଅ ନା। ତ ଦେଖବାର୍ ଲାଗି ମୁଇଁ କହୁଛେଁ, ଆରୁ ଷ୍ଟୋରି କହୁଛେଁ ଅଧା ଭଲିଆ, ତ ଧ୍ୟାନ ସେ ଶୁନ। ତ ଯେତେବେଲେ ନାଇଁ କେଁ ହିରୋ ହଉଛେ, ତାକର୍ ଫ୍ୟାମିଲି ହଉଛେ ଗରିବ୍ ଫ୍ୟାମିଲି ଥିସି। ତ ଗରିବ୍ ଫ୍ୟାମିଲି ଥିଲା ଭିତରେ ନାଇଁ କେଁ ସେ ହଉଛେ ଉଧାର ବାର ଲୋନ୍ ପତର୍ ହେଇକରି ତାର୍‌ଟା ଟିକେ କଷ୍ଟେ ମଷ୍ଟେ ତାର୍ ବଜାର ବାର ଚଲସି। ବଜାର ବାର ଚଲଲା ପରେ କାଣା ହେସି କେନୁ, ସେ ହିରୋ ଗୁଟେ ଦିନ ନାଇଁ କେଁ ଅଫିସ୍ ଯାଉଥିସି। ଅଫିସ୍ ଯାଉଥିସି ଆରୁ ଟିକେ ରାସ୍ତା ନେ ହିଟି ବଡ଼ା ବଲେ ପଡ଼ି ଯାଇସି, ମୁଡ୍ କିନ୍ଦ୍ରା କରି ବାଏଁ ବାଏଁ ମୁଡ୍ କିନ୍ଦ୍ରା ସେ ଟଟ୍ କରି ପଡ଼ି ଯାଇସି। ପଡ଼ିଗଲା ପରେ କାଣା ହେସି କେନୁ, ସେ ହିରୋଟା କାଣା ହେସି, ଯେନ୍ ହିରୋକେ ତାର୍ ମେଇଜି ଆଇସି, ପ୍ରେଗନେଣ୍ଟ ଥିସି ତାର୍ ମେଇଜି, ତାର୍ ମେଇଜି ପ୍ରେଗନେଣ୍ଟ ଥିସି ନାଇଁ କେଁ, ଆର୍ ତାର୍ ପ୍ରେଗନେଣ୍ଟ ମେଇଜି ଆଇସି ଆର୍ ହିରୋକେ ଲଦି କରି ଆମ୍ବୁଲାନ୍ସ ନେ ନେଇ ଯାଇସି ହସ୍ପିଟାଲକେ। ହସ୍ପିଟାଲ ନେ ଯେତେବେଲେ ଯତ୍ନ ଆସି ନାଇଁ କେଁ, ସେନ ଡକ୍ଟର କହିସି ଯେ, ଆରୁ ତମର୍ ଇ ଯେନ୍ ମୁନୁଷଟା କି ନାଇଁ କେଁ, ତମର୍ ମୁନୁଷ ହଉଛେ ନାଇଁ କେଁ, କାଣା ଗୁଟେ କ୍ୟାନ୍ସର କି ଟ୍ୟୁମର ଗୁଟେ ହେଇଛେ ଯେ ଆମେ ବଞ୍ଚେଇ ନାଇଁ ପାରୁ ବୋଲିକରି କହେସନ୍। ବୋଲେ ସିରିୟସ୍ ଏନ୍ତା କଣ୍ଡିସନ୍ ଅଛେ ଯେ 3 ମାସ କି 2 ମାସ ଭିତରେ ଏକା ଇ ମରିଯିବା। ତ ଦେଖ, ଗୁଟେ ଲୋକ୍ ଯଦି ମନେକର ଏତ୍କିଟା ଟାଇମ୍ ଭିତରେ ତାର୍ ଫ୍ୟାମିଲି ଲୋନ୍ ପତର୍ ଅଛେ, ସବୁ କିଛି ଅଛେ, ଆର୍ ଫିର୍ ତାର୍ ମେଇଜି ପ୍ରେଗନେଣ୍ଟ ଅଛେ, ତାକେ ଅସୁବିଧା ହେବା ପଇସା ପତର୍ କ୍ୟାରି କରବାର୍ ଲାଗି, ଆର୍ ଫିର୍ ଏକଲା ଦୁଇ ଲୋକ୍ ଏକା, ଦୁଇ ଜଣ ଏକା ରହୁଛନ୍ ତା ଘରେ, ତ ସେଥିର୍ ଲାଗି ସେ ବଞ୍ଚବାର୍ ଲାଗି ବି ତାକେ ଖୁବ୍ ଅସୁବିଧା ହେବା। ତ ହିରୋ ଭାବସି କାଣା କେନୁ, ମୁଇଁ ନେଇ, ମୋର୍ ଜୀବନ ତ ଯିବା ହିଁ ଯିବା, ବାଧ୍ୟ ମୋର୍ ଜୀବନଟା ଯିବା। ତ ମୁଇଁ କାଁ ଯେ କି ନେଇ, ଆର୍ ମୁଇଁ ଗୁଟେ ରିସ୍କ କାଁ ଯେ ନେବି, ଆରୁ ମୋର୍ ୱାଇଫ୍‌କେ ଆର୍ ମୋର୍ ଯେନ୍ ଛୁଆ ଯେନ୍ ଆସ୍ବା ଆଗ୍‌କେ ଯେ ସେମନ୍‌କେ କାଁ ଯେ ସେଟଲମେଣ୍ଟ ଟିକେ ନେଇ କରାମି ବୋଲସି, ଆର୍ ସେ ହଉଛେ ସେ ଚେଷ୍ଟା ନେ ଲାଗ୍ସି। ସେ ଚେଷ୍ଟା ନେ ଲାଗ୍ସି ଆର୍ କାଣା ହେସି କେନୁ, କାଣା ହେସି କେନୁ ଭାଇ, ସେ ଇନ୍ସୁରାନ୍ସ କରିଥିଲେ ବି ଥିତା, ହେଲେ କାଁ କରବ କେନୁ, ହିରୋ ହଉଛେ ପୁରା ଫ୍ୟାମିଲି, ପୁରା ପୁଅର୍ ଫ୍ୟାମିଲି। ତ ସେ ଫ୍ୟାମିଲି ନେ କାଣା ହେସି କି ସେ ହଉଛେ ଇନ୍ସୁରାନ୍ସ କରବାର୍ ଲାଗି ବି ତାର୍ ପାଖେ ପଇସା ନାଇଁ ଥାଏ। ତ ସେଥିର୍ ଲାଗି ଇନ୍ସୁରାନ୍ସଟା ସେ ନାଇଁ କରିପାରେ। ତ ଯେତେବେଲେ ହିରୋ ନାଇଁ କେଁ ଯାଏସି ଆର୍ ଗୁଟେ ଭିଲିଆନ୍‌କେ ଭେଟ୍‌ସି ନାଇଁ କେଁ, ମେନ୍ ଭିଲିଆନ୍ ଫିଲ୍ମର, ସେ ଭିଲିଆନ୍ କାଣା କହିସି କେନୁ, ବାବୁ, ମୁଇଁ ତୋକେ 24 ଘଣ୍ଟା ନାଇଁ କେଁ ଏନ୍ତା କରି 50,000, 50,000, 50,000 କରି ତୋର୍ ଆକାଉଣ୍ଟ ଡେବିଟ୍ କରିଥିବି ବୋଲବା। ବୋଲେ ଖୁବ୍ ଖୁବ୍ ଟଙ୍କା ତମର୍ ଆକାଉଣ୍ଟ ନେ ଡେବିଟ୍ କରିଥିବି ବୋଲବା। 1 ଘଣ୍ଟାକେ ତମକେ ମୁଇଁ ଡେବିଟ୍ କରିଦଉଥିବି ବୋଲବା। 24 ଘଣ୍ଟା ନେ ତମେ ଯେତେ ଦିନ, ଯେତେ ଥର ବଞ୍ଚି ପାରବ ନାଇଁ କେଁ, ସେତେ ଥର ଡବଲ୍ ଡବଲ୍ ମୁଇଁ ତମକେ ପଇସା ପଠାମି ବୋଲସି। ତ କାଁଟା ବୋଲସି ହିରୋ ଯେ କାଣା କରବାକେ ପଡ଼ବା ତମର୍ ଲାଗି ବୋଲସି। ତ ହିରୋ ହେନ୍ତି ବୋଇଲେ ସେ ଗୁଣ୍ଡା କହିସି ଯେ, ଆର୍ କିଛି ନାଇଁ ବାବୁ, ତୁଇ ଖାଲି ବଞ୍ଚବାର ଅଛେ 24 ଘଣ୍ଟା ବୋଲସି। ଇଟା ଅସମ୍ଭବ କଥା। ତ କାଁ ଯେ ବଞ୍ଚମି ମୁଇଁ, ମୋ କାଣା ଅସୁବିଧା ଅଛି ଯେ ମୁଇଁ ବଞ୍ଚମି ବୋଲସି। ତ ଗୁଣ୍ଡା କହିସି ଯେ କାଣା କେନୁ, ତକେ ହଉଛେ ପାଞ୍ଚଟା ଲୋକ୍ ତକେ ହଉଛେ ମାରବେ। ଇ କଥା ମନେ ରଖିଥା, ପାଞ୍ଚଟା ଲୋକ୍ ହଉଛେ ତକେ ନାଇଁ କେଁ ମାରବେ। ତ ସେ ମାରଲା ଭିତରେ ସେମାନଙ୍କରନୁ ତୁଇ ବଞ୍ଚବାର ଅଛି। ତ ହିରୋ କହିସି, କେନ୍ ମାରବା ମତେ ବୋଲସି। ହେଟା ତ ସସ୍ପେନ୍ସ ରେ ବାବୁ, ମୁଇଁ ତକେ ନାଇଁ କହିପାରେଁ ଯେ କେନ୍ ତକେ ମାରବା ଯେ ବୋଲସି। ତ ଭାବି ଦେଖ ଭାଇମାନେ, ଦୁନିଆ ଭିତରେ ଏତ୍କିଟା ଲୋକ୍ ଅଛନ୍, କରୋଡ଼ କରୋଡ଼ ଲୋକ୍ ଅଛନ୍, ଯେ ସେ ହିରୋ କେନ୍ତା ଆର୍ ଜାନବା ପାଞ୍ଚ ଲୋକ୍ କେନ୍ ବୋଲିକରି। ତ ଫିଲ୍ମ ହଉଛେ ସେଟା ଅଛି। ସେ ପାଞ୍ଚଟା ଲୋକ୍ କେନ୍ତା ହିସାବେ ତାକେ ମାରବେ, ହିରୋକେ ମାରବେ, ଆର୍ ହିରୋ ସେମାନଙ୍କରନୁ କେନ୍ତା ଆର୍ ବଞ୍ଚବା, ସେଟା ହଉଛେ ଫିଲ୍ମ ନେ ଦେଖବାକେ ମଜା ଲାଗ୍ସି ଆର୍ ଇଣ୍ଟରେଷ୍ଟିଂ ଲାଗ୍ସି ସେଟା ଦେଖବାର୍ ଲାଗି ଯେ ଫିଲ୍ମ ଆକ୍ଚୁଆଲି ବନେଇଛେ କାଁ ବୋଲିକରି ଦେଖବାକେ ଇଚ୍ଛା ଲାଗ୍ସି ପୁରା। ମୁଇଁ ମା କସମ୍ ସତ୍ କଥା କହୁଛେଁ, ରାତ୍ ସାରା ମୁଇଁ ରାତି 1 ବଜାକେ ଫିଲ୍ମ ଡାଉନଲୋଡ୍ କଲି ଆର୍ ଦେଖଲି 3 ବଜା ତକ୍। ରାତ୍ ସାରା ମୁଇଁ ନାଇଁ ଶୁଇ ଫିଲ୍ମକେ ଦେଖବାର୍ ଲାଗି, ଯେନ୍ତା ବି ସେ ଫିଲ୍ମ ବନେଇଥିଲା ଯେ। ଆର୍ ମତେ ସକାଲେ ଗୁଟେ ଏନ୍ତା ହିସାବ ଖୁସି ଗୁଟେ ଲାଗଲା, ସତେ କାଣା କେନୁ ବାହୁବଲି ମକେ ନିଜେ ବନାଲା ଭଲି ଲାଗଲା, ହେନ୍ତା ଲାଗଲା ମତେ, ପୁରା ହେତ୍କି ଖୁସି ଲାଗଲା ମତେ।